Hello guys, welcome back to my new vlog. ତ ଶ୍ରାବଣର ମହିନା ଚାଲିଛେ ଜୋରସୋରରେ। ତ ଆପଣମାନଙ୍କୁ ମୋର୍ ତରଫରୁ ଶ୍ରାବଣର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ତ ଭିଡ଼ିଓ ଲାଷ୍ଟ ତକ୍ ଜରୁର ଦେଖବେ। ଯଦି ଚ୍ୟାନେଲରେ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର ବିଲକୁଲ ନା ଭୁଲବେ। ତ ଇଟା ଆମେ ବାହାରିଥିଲୁ ଟିଟଲାଗଡ଼ ଶିବ ମନ୍ଦିର। ତ ଫିଲହାଲ ଆମେ ପଲେଇ ଆସ୍ଲୁନ ଇଟା ଟ୍ରେନରେ। ତ ଦେଖିପାରୁଥିବେ, ଇଟା ସେ ଜାଗାକେ ଯାଉଛୁଁ, ଯେନ୍ଟା କି ଗୁଟେ ପାହାଡ଼ ଉପରେ ଅଛେ, ଯେନ୍ଟା କି ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନୁ ଅଛେ। ତ ଆମେ ଫିଲହାଲ ଗେଟ୍ ନିକେ ପଲେଇ ଆସ୍ଲୁ। ଦେଖିପାରୁଥିବେ, କେତେ ଯାହାକେ ଯେତେ ଭିଡ଼ ଅଛନ୍ ଇନୁ। କାଁ କରି କହ ତ, ଶ୍ରାବଣର ସୋମବାରରେ ଯେନୁ ବଲବ ପୁରା ଧୁରକୁଟା ଭିଡ଼ ରହେସନ୍। ତ ଆମେ ପଲେଇ ଆସ୍ଲୁ ଡାଇରେକ୍ଟ ଗେଟ୍ ନିକେ, ଯେନ୍ଟା କି ଆମେ ଇହାଦେ ପାଏନ୍ ପୁନା ଧରି ଧୁରା କରି ଭିତରକେ ଯିମୁ। ତ ଚାଲୁନ୍ ବନ୍କେ ଯିମା, ଯେନ୍ଟା କି କିନି ପାଏନ୍ ପୁନା ବୁଡ଼େ ବୁଡ଼ା କରି ଗୋଡ଼ ହାତ ଟିକେ ଧୁଇ ଧୁଆ କରି ଯିମା ପାଏନ୍ ଧରି କରି। ତ ଇଟା ହଉଛେ ବନ୍, ଯେନ୍ଟା କି ଗେଟ୍ ସାମ୍ନା ସାମ୍ନା, ୟାନି ମନ୍ଦିରର ସାମ୍ନାରେ ହିଁ ଅଛେ ବନ୍ଟା। ତ ଦେଖିପାରୁଥିବେ, ସକାଲୁ ହେଲାନ ଯାହାକେ ଯେତେ ଭିଡ଼ ଅଛନ୍। ଏଟା ହଉଛେ ସେଟା ଗେଟ୍, ଯେନ୍ଟା କି ଆମେ ଇଦି କରି ଉପରକେ ଯିମୁ। ତ ନନଷ୍ଟପ୍ ଦେଖା ଦୁଖି ନା କରି ନ, କେନ୍ସି ଆଡ଼କେ ଅଟକା ଝଟକା ନା କରି ଡାଇରେକ୍ଟଲି କିନି ପଲେଇ ଗଲୁ ମନ୍ଦିର ଉପରକେ, ଯେନ୍ଟା କି ସିଢ଼ି ଥି ଯିବାର୍କେ ପଡ଼୍ସି। ଅର୍ ଲାଇନ୍ ଦେଖିକରି ପାଗଲ ହେଇଯିବ ହୋ। ଦେଖବ କେ, ଦେଖ ଲାଇନ୍ ଦେଖ, କେତେ ଲାଇନ୍। ଏତେ ଲାଇନ୍ ଦେଖିକରି ତ ମୁଡ୍ ହିଁ ଖରାପ ହେଇଯିବା। କାଣା କିନି ପାଏନ୍ ଢାଲିମି ବଲବ, ଯେତେ ତେତେ ଲାଇନ୍। ଏକ ନୁ ଗୁଟେ ବି ଗୁଟେ ନା ଖସରି ପାରବାର୍ ସେ ଜାଗାରେ। ଆମେ ପଲେଇ ଆସ୍ଲୁ ଠେଲେ ପେଲେ କରି ଏତେ ଦୂର୍ ତକ୍। ତାର୍ ପରେ କିନି ଇଟା ହଉଛେ ମନ୍ଦିର୍ ସାମ୍ନାକେ ପାଖେ ପାଖେ ପଲେଇ ଆସ୍ଲୁ, ଯେନ୍ଟା କି ବହୁତ ବେଲୁ ଆସିଥିଲୁ ନ, ଯେନ୍ଟା କି ଦେଖିପାରବେ ଭିଡ଼ ତକ୍ ବିଲକୁଲ କମବାର୍ ନାଇଁ। ଇନୁ ଅଛନ୍ ଆମର୍ ପୁଲିସ୍ ମ୍ୟାଡ଼ାମ୍। ତ ଧୀରେ ଧୀରେ କରି ପହଞ୍ଚି ଆନଲୁ ଆମର୍ ଗୁଫା ଭିତରକେ, ଯେନ୍ଟା କି ଇନୁ ମନ୍ଦିର୍ ନୁହେଁ ଯେ ଗୁଟେ ବଡ଼ ପଥରରେ ସେଟା ଗୁଫା ହିସାବେ ଇନୁ ଶିବଲିଙ୍ଗ ଫୁଟିଛେ, ୟାନି ଉଭା ହେଇଛେ ବୋଲିକରି ଯେନ୍ଟା କହେସ। ଇନୁ ଉଭା ହେଇଛେ। ତ ଭିତରେ କମ୍ କମ୍ କରି ଛାଡୁଥିଲେ ଅର୍ ପୂଜା ପାଠ କରୁଥିଲେ। ଇନୁ ତ ଭିଡ଼ିଓ ବନାବାର୍ ତ ଏଲାଉ ନାଇଁ ଥି, ତ ଭିଡ଼ିଓ ବନେଇ ନେଲି ତ ଆପଣମାନଙ୍କୁ ଦେଖାବାର୍ ଲାଗି। ତ ଦେଖିପାରୁଥିବେ, ଇଟା ହଉଛେ ବାବାର ଶିବଲିଙ୍ଗ। ତ ପୂଜା ପାଠ କରି କୁରା କରି ଡାଇରେକ୍ଟ ଆମେ ପଲେଇ ଆସ୍ଲୁ। ତ ଭିଡ଼ ଦେଖ ଯାହାକେ ଯେତେ ଲାଗିଛେ। ତାର୍ ପରେ ଆମେ ଉପରକେ ପଲେଇ ଆସ୍ଲୁ, ପାହାଡ଼ ଉପରକେ, ଯେନ୍ଟା କି କାଁ ପାହାଡ଼ ବୋଲସନ୍ ତ ମୁଇଁ ତ ନାଇଁ ଜାନି, ଲାଣି ପାହାଡ଼ ବୋଲିକରି କହେସନ୍। ତ ବାକି କାଣା ଏ ଯେ ତ ମୁଇଁ ନାଇଁ ଜାନି ହେତେ। ତ ଇନୁ ରେଷ୍ଟ କରି ସାରଲା ପରେ ଟିକେ, ତାପରେ ଆମେ ଯିମା ଇହାଦେ ଲାଣି ପାହାଡ଼ ଚଢ଼ବାର୍ ଲାଗି। ତ ଇନୁ ରେଷ୍ଟ କରି ସାରଲା ପରେ ସଭେ ଯାଉଛନ୍ ଲାଣି ପାହାଡ଼, ୟାନି କିନି ପାହାଡ଼ ଉପରକେ ଚଢ଼ବାର୍ ଲାଗି, ଯେନ୍ଟା କି ଫଟୋ ଭିଡ଼ିଓ ଫିଡ଼ିଓ ବନାବାର୍ ଲାଗି ବହୁତ ବହୁତ ଅଛେ। ଅର୍ ଇନୁ ଗୁଟେ ବି ଗଛ୍ ନାଇନ, ଡାଲ୍ ପତ୍ରା କିଛି କିଛି ନାଇନ ହେତେ, ଯେନ୍ଟା କି କିନି ଭିଉଟା ଉପର ଆଡ଼ୁ ବଢ଼ିଆ ଦିଶୁଛେ। ଦେଖିପାରବେ, ଇନୁ ଯଦି ଫଟୋ ସୁଟ୍, ଭିଡ଼ିଓ ଫିଡ଼ିଓ ଯଦି ବନାବାର୍ ଅଛେ, ତ ବହୁତ ବଢ଼ିଆ ଅଛେ। ଆମେ ବି ଭିଡ଼ିଓ ଫିଡ଼ିଓ ବନେଇ ବୁନା କରି, ଫଟୋ ଫୁଟା ହେଇ ହୁଆ କରି ସବୁ ସାରି ନେଲୁ। ତ ଚାଲୁନ୍ ଯିମା ତଲକେ। ଆମେ ଇହାଦେ ଚାଲେ ଖାଇ ଯୁଆ କରି, ପ୍ରସାଦ ଫରସାଦ ଖାଇ ଖୁଆ କରି ଆମେ ଯିମୁ। ତ I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ନା ଭୁଲବେ। Thank you.